ତ ଜୟ ମହାକାଲ, welcome to new vlog. ତ ଫାଇନାଲି ଆର୍ ଗୁଟେ ଭ୍ଲଗରେ ଆସିଗନା। ତ ଫାଇନାଲି ଫେର୍ ବାହାରି ସାରିନୁ, ଦେଖ ପୁରା ଯାଉଛୁ ଇଆଡ଼େ ବୁଲି। ତ ଚલો, ଜେସିବି ଗାଡ଼ି ଅଛି ଦେଖ, ଜେସିବି ଗାଡ଼ିଟା କାମ ଚଲଛି। ତ ଇହାଦେ ବାହାରିଛି ଗାଡ଼ି ମାନେ, ଟ୍ରାକ୍ଟର ମାନେ ଥିଲା ନିନ ଇଆଡ଼େ। ଇଟା ଗୁଟେ ଗାଡ଼ି ଅଛି, ପୁରା କାମ କରୁଥିଲେ ଯେ। ଚଲ ଯିମା। ତ ଫାଇନାଲି ଆମେ ପହଞ୍ଚି ଯାଉଛୁ ନ। ତ ଚଲ। ତ ପୁଲିଆ ଠାନୁ ଏନ୍ତା ପାଏନ୍ ବାହାରିଛେ ପୁରା ଯେ ପୁରା ଡୁଲି ମାନେ ଫୁଲ୍ କରିଦେସି। ତ ସାଇଡ୍ ଆଡ଼ ବନ୍ଧ ବି ପୁରା ଫୁଲ୍ ହେଇଯାଇସି, ଦେଖ ପୁରା ଡୁଲି ବାଲ୍ ଫୁଲି। ତ ଫାଇନାଲି ପହଞ୍ଚି ସାନୁ, ଦେଖି ପାରୁଥିବ ବନ୍ଧର ପୁରା ପାଏନ୍ ଏନ୍ତା ଫୁଲ୍ ହେଇଯାଇଛେ, ପୁରା ମସ୍ତ ଲାଗବା ତ ଦେଖବାକେ ବି। ଦେଖି ପାରୁଥିବ ଆମର ଗାଁ ବନ୍ଧ ପୁରା ପାଏନ୍ ଫୁଲ୍ ହେଇଯାଇଛେ, ପୁରା ମସ୍ତ ସେ ଦେଖବାକେ। ପୁରା ଛୁଆମାନେ ବି ଅଛନ୍ ଇଆଡ଼େ ଦେଖ, ପୁରା ମଜା ସେ। ଇଆଡ଼େ ପୁରା ପାଏନ୍।